ଏତ୍କି ସାରା କୋବି ଗଛ୍ ଲଗେଇକିରି ପୁରା ବେକାର ହେଇଗଲା, ଗୁଟେ ବି କୋବି ନାଇଁ ଫଲି। ଯେନ୍ତି ଦେଖୁନ୍, କେଡ଼େ କେଡ଼େ କୋବି, 10 ଲୋକ୍ ଖାଇବେ ଗୁଟେକେ। ତ କୋବି ନାଇଁ ହେଲେ ନାଇଁ, ଗଛକେ କାଟି କୁଟିକିରି ଧୁଇକିରି ଚାଲ ବନାମା। ତ ପହିଲା ଗ୍ୟାସ୍ରେ ଅନ୍ କରିଦେବେ ଆର୍ ପାନି ଟିକେ ବସେଇଦେବେ। ପାନି ଗରମ୍ ହେଇଗଲେ ସେଥିରେ ବାଇଗନ୍ ଆର୍ ସେ ଶାଗକେ କାଟିକିରି ଧୁଇକିରି ସିଝେଇଦେମା। ପହିଲା ଶାଗକେ ଦେବେ ଏନ୍ତା, ଆରୁ ତାର୍ ପରେ ଟିକେ ଫୁଟିଗଲା ପରେ ଯାଇକିରି ବାଇଗନ୍କେ ଦେବେ, ନହେଲେ ତ ବାଇଗନ୍ ପୁରା ସେକେରା ହେଇଯିବା। ତ ବାସ୍ ଏଟାକେ ଛାଡ଼ିଦେବେ ସିଝାବାର୍ ଲାଗି। ଆର୍ ଗୁଟେ କଡ଼େଇରେ ସୁର୍ଷ ତେଲ୍, ସୁର୍ଷ, ଶୁଖା ଲଙ୍କା, ପିଆଜ୍ ଆର୍ ଟମାଟୋ ଦେଇକିରି ତାହାକେ ଫ୍ରାଏ କରିଦେବେ। ତ ଆର୍ ଲୁଣ ଯେତ୍କି ଦରକାର ଆପଣଙ୍କୁ ସେତ୍କି ଦେବେ। ତାର୍ ପରେ ବାକି ଯେନ୍ ଶାଗ ସିଝି ସାରିଥିବା, ସେଟାକେ ଆନିକିରି କଡ଼େଇରେ ଦେଇଦେବେ। ଏନ୍ତା କରି ଦେଖୁନ୍, ସତରେ ଭଲ୍ ଲାଗୁଛେ। ଆର୍ ନର୍ମାଲ୍ ବି ଆପଣ ମାର୍କେଟରୁ ଯେନ୍ କୁବି ଆନୁଛନ୍, ଯେନ୍ ଥିସି ଶାଗ ମାନେ, ସେଟାକେ ବି ଏନ୍ତା କଲେ ଭଲ୍ ଲାଗ୍ସି। ଆମର୍ ଆଡ଼େ ତ କରସନ୍, ଆପଣମାନେ ବି କରି ଦେଖୁନ୍।